ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ଦେଖୁନ୍, ମୁଇଁ ହସ୍ପିଟାଲରେ ଅଛେ, ଯେନ୍ଟା କି ବୁର୍ଲାର ଗଭର୍ନମେଣ୍ଟ ହସ୍ପିଟାଲ, ଯେନ୍ ଗଭର୍ନମେଣ୍ଟ କଲେଜ ଯେନ୍ ଅଛେ, କଲେଜ ହସ୍ପିଟାଲ ସେଟା। ତ ବୁର୍ଲାନୁ ଆମକେ କେତେ ଦିନ ହେଇଗଲା, ଏଇଟା ଆଜ୍ ଡିସଚାର୍ଜ ହେବା ଆମର୍। ତ ଗାଡ଼ିଟା ଏଖେନ୍ ଆସ୍ବା, ଆମେ ଡିସଚାର୍ଜ ନେମୁ ଆଜକା। ତ ସେଟା କହୁଥିଲି, ତ ଟିକେ ଭଲ୍ ଲାଗଲାନ। ମୁଇଁ ଏବେ ଦେଖୁନ୍ ଚଲାବୁଲା କରୁଛେଁ, ଟିକେ ଟିକେ ଚାଲୁଛେଁ ପାଦେ ପାଦେ ହେଲା। ଆଉ ଅପରେସନ୍ ତ ହେଇଛେ, ସକ୍ସେସଫୁଲ୍ ତ ହେଲା, ଯାହା ବି ହଉ ଭଲ୍ ବି ଲାଗଲା। ଫିର୍ କେତେ ଦିନ ଥି ଆସି ଲାଗ୍ବା ଫିର୍, ଡକ୍ଟର ଆଜ୍ଞା କହିଛନ୍ ହେଟା ଆଜ୍ଞା। ତ ଏଇଟା ମେଡ଼ିସିନ୍ ପତର୍ ସବୁ ନିଆ ହଉଛେ, ଯେତ୍କି ବି ମେଡ଼ିସିନ୍ ଲେଖି ଦେଇଥିଲେ ଡକ୍ଟର ଆଜ୍ଞା, ସେ ମେଡ଼ିସିନ୍ ସବୁ ନେଇକରି ଆମେ କଲାମୁ। ଆଉ ଅପରେସନ୍ର ଯେନ୍ CS କରାହେଇଛେ, ସେଥିର ସବୁ ଷ୍ଟିଚ୍ ମାନେ ଖୋଲା ନି ହେ, ଯେନ୍ଟା କି ଆଉ ରହିଯାଇଛେ ତିନି ଚାରିଟା ଷ୍ଟିଚ୍। ତ ମୁଇଁ ଭାବିଲି ସୁନ୍ଦରଗଡ଼ନେ ଖୁଲି ପକାବି ଷ୍ଟିଚ୍ଟା, ଇନେ କାଁଜେ ଫେର୍ ହେତ୍କି ଦିନ ରହେମୁ କହିକିରି ସେଟା ପ୍ଲାନ୍ କଲୁ। ଆଉ ଇନେ ଡକ୍ଟର ଆଜ୍ଞା ବି କହିଲେ କି ପଲେଇ ଯାଅ ତୁମେ, ଇନେ ଇନଫେକ୍ସନ୍ ହେସି, ବହୁତ ଦିନ ଯଦି ରହିଯିବ ହେଲେ ଇନଫେକ୍ସନ୍ ହେବା, ଫେର୍ ଜଲ୍ଦି ନ CSଟା ଶୁଖି ନି ପାରେ, ଷ୍ଟିଚ୍ଟା ମାନେ ବହୁତ ପ୍ରୋବ୍ଲେମ୍ ହେବା କହିକିରି। ଆଉ ଦୁଇ ତିନିଟା ଲାଗି କେତେ ରହେମୁ କହୁନ୍, ହେଥିଲାଗି ଇଟା ଆମେ ପଲାମୁ। ତ ଗାଡ଼ି ତ ଏଖେନ୍ ଆସ୍ବା। ତ ଇଟା ଥିଲା। ଆଉ ଆପଣମାନେ କହୁଥିଲେ ସବୁବେଲେ କି କାଁ ହେଇଛେ କାଣା ନି ସେଟା, ତ ଆପଣମାନକେ ତ କହିଲିନ ଆଗର୍ ଭିଡ଼ିଓରେ। ଫିର୍ ଇଟା ଟ୍ୟୁମର୍ର ମୋର୍ ଅପରେସନ୍ ଥିଲା, ଟ୍ୟୁମର୍ ହେଇଥିଲା ପେଟେ। ଛୋଟ ଥିଲା ବେଲେ ମତେ ଜଣା ନି ପଡ଼ଲା, ଟିକେ ଖାଲି ଜାଣିଥିଲି, ବାକି କିଛି ନି ହେ, ଅସୁବିଧା ନି ହେ କହିଥିଲେ। ତ ଏଇଟା ଧୀରେ ଧୀରେ ବହୁତ ବଡ଼ ହେଇଗଲା। ତ ବଡ଼ ହେଲା ବେଲେ ଆଉ କାଣା ଇ ଜିନିଷଟା ହେଲା। ତ ଇନେ ରହବାର୍ ଲାଗି ପଡ଼ଲା ପୁରା 25 ଦିନ ଲେଖିଏ। 18 ତାରିଖରୁ ଆସ୍ଲୁ, 8 ତାରିଖ ଡିସଚାର୍ଜ ନଉଛୁ, 18 ତାରିଖନୁ ଭାବୁଁ ହେତ୍କି ଦିନ। ତ ଯେନ୍ ଜିନିଷଟା ବି ବାହାରିଛେ ସେ ତାର୍ ରିପୋର୍ଟ 20 ଦିନ ବାଦ ମିଲବା କହିଲେ ବେଲେ ସେଥିଲାଗି ଫିର୍ ଆଜ୍ଞା ଆସ୍ବେ ଆଉ ନେବେନ। ତ ଚାଲୁନ୍ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆମେ ଘର୍ ବାହାରମୁ 4 ବଜେ, ଏଟା ଟାଇମ୍ ହେଇଗଲାନ ଏଖେନ୍ 10:30। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା, ତାହେଲେ ଜାନିପାରବେ। ଆଉ ଇନେ ଦେଖୁନ୍, ପୁରା ଫ୍ୟାମିଲି ଗ୍ରାଉଣ୍ଡ ଲେଖି ଆମେ ସମସ୍ତେ ଭିରି ମିଶିକିରି ପୁରା ଥିଲୁ। ବହୁତ ଭଲ୍ ଲାଗୁଥିଲା, ଜନା ନି ପଡ଼ଲା ଏତ୍କି ଦିନ ବିତିଗଲା। ସମସ୍ତେ ପୁରା ବେଡ଼୍ର ଆମେ ତିନିଟା ଯେନ୍ ଥିଲୁ, ତିନିଟା ବେଡ଼୍ ଲାଗି ଲାଗିକିରି ବହୁତ ହି ପୁରା କ୍ଲୋଜ୍। ତ ଗଲା ବେଲେ ବହୁତ ଦୁଃଖ ଲାଗଲା। ତ ସେଥିଲାଗି ମୁଇଁ ସେଲ୍ଫି ଫେଲଫି ସବୁ ଫଟୋ ମାନେ ଟିକେ ନେଇଗଲି ସମସ୍ତଙ୍କର, ଆଉ ଭିଡ଼ିଓ କ୍ଲିପ୍ ବି ବନେଇଛେ। ତ ଭିଡ଼ିଓ ସେଟା ଏଥି ମୁଇଁ ଦେବି ଆପଣମାନକେ ଏଡ଼୍ କରିକିରି, ଆପଣମାନେ ବି ଦେଖୁନ୍। ଆଉ ନନି ଛୁଆ ବି ଅଛେ ରାନୀ କହିକିରି, ବହୁତ ବଢ଼ିଆ ସେ ଛୁଆଟା, ଯେନ୍ଟା କହିଲେ ସେଟା ସବୁ ବହୁତ ବଢ଼ିଆ କଥାବାର୍ତ୍ତା ମାନସି, ସବୁ କିଛି ଆମର୍ ଭଲ୍ ଲାଗୁଥାଏ ଏଠାନେ। ଜନା ନି ପଡ଼ଲା ଏତେ ଦିନ ବିତିଗଲା ସବୁ। ତ ସମସ୍ତଙ୍କର ଜିନିଷଟା ସବୁ ସକ୍ସେସ୍ ହଉ, ଯେତ୍କି ବି ଅଛନ୍ ବାକି ମାନେ ଆଡ଼ମିଟ୍ ହେଇଛନ୍, ସବୁ ଭଲ୍ ଭଲ୍ ହେଇକିରି ଯାଉନ୍, ଆମେ ବି ଯେନ୍ତା ଭଲ୍ ହେଇକିରି ଯାଉଛୁଁ ହେନ୍ତା। ତ ବସ୍ ଏତ୍କି ନ ମୋର୍ କହବାର୍ ଅଛେ। ତ ଇନେ ଦେଖୁନ୍, ଗୁଟେ ଗୁଟେ ଆମର୍ ଯେନ୍ ହଲ୍ ଥି ଥିଲୁଁ, ଯେତ୍କି ବି ଥିଲୁଁ ପେସେଣ୍ଟ ମାନେ, ସମସ୍ତେ ଗୁଟେ ଗୁଟେ ଭଲ୍ ହେଇ ହେଇକିରି ଇଟା ଯାଉଛନ୍। ତ ଇମାନେ ବି ଇଟା ଲିଫ୍ଟରେ ଯାଉଛନ୍। ତ ମୁଇଁ ଟିକେ ଇଟା ଚାଲୁଥିଲି, ଟାଇମ୍ ହଉଥିଲା ଇଟା 12 ବାଜି ଯାଇଥିଲାନ, ମାନେ 11:30 କେତେ ଏନ୍ତା ହଉଥିଲା। ତ ଇମାନେ ଯେନ୍ ବାବୁ ଅଛି ରାହୁଲ କହିକିରି, ସେ ବି ତାପନେ ବି ପଲାବେ, ଆଜକା ଡିସଚାର୍ଜ ନେବେ, ଆମେ ବି ପଲାମୁ, ତ ପୁରା ଖାଲି ହେଇଯିବା। ଆଉ ଜଣେ ରହେବେ ଆମର୍ କ୍ଲୋଜ୍ ଯିଏ ଅଛି, ସାଙ୍ଗେ ଥିଲୁଁ, ତାଙ୍କରଟା ଟିକେ ପ୍ରୋବ୍ଲେମ୍ ଅଛେ, ଆପଣମାନକେ ତ କହିଛେଁ ଆଗର୍ ଭିଡ଼ିଓ ମାନକେ ବି, ତ ତାପରେ ଲେଟ୍ରେ ଯିବେ ଟିକେ। ଆଉ ଇନେ ସମସ୍ତେ ଇଟା ପଲାମୁ ଗୁଟେ ଗୁଟେ କରିକିରି। ତ ରାନୀ ଯେନ୍ ଅଛେ, ସେ ବି ଇଟା ବହୁତ ଇଏ କରୁଥିଲା, ଜିଦି କରୁଥିଲା କି ହେ ନି ଯ ଗୋ, ଏକା ସାଙ୍ଗେ ଯିମା କହିକିରି। ବାଏ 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 କରୁଛୁ ରେ, ମାଗୁଛୁ ରେ। ତ ସେ ଛୋଟ୍ ଛୁଆଟା ନା, ତ ତୁମେ କେନ୍ ରହେସ, କେନ୍ ଗାଁ ତୁମର ଗାଁ କହିକିରି ସେ ସବୁ ପଚରୁଥିଲା। ଇନେ ସିନା ସବୁ ମିଶି ଯାଇଥିଲା, ଆଉ ଗୁଟେ ହେଇକିରି ଥିଲୁ ଆମେ ସେଟା। ତ ଇନେ ହାଏ କରୁଛନ୍ ଦେଖୁନ୍, ତାମାନେ ଗୁଟେ ପେସେଣ୍ଟ ଆନ୍, ତା ମୋର୍ ଭଲିଆ, ତ ସେମାନେ ଇଟା ଆଡମିଟ୍ ହେଇଛନ୍, ଇଟା ତାଙ୍କର୍ ଦିଦି ଆନ୍, ସେମାନେ ତାଙ୍କେ ମାନେ ଇଏ କରୁଛନ୍, ତାଙ୍କର୍ କେୟାର ନଉଛନ୍, ଯେନ୍ଟା କି ସାଙ୍ଗେ ଅଛନ୍, ଯେନ୍ତା ମୁଇଁ ନାନୀକେ ନେଇକିରି ଆଇଛେଁ ହେନ୍ତା। ତ ଦୁଇ ଭାଇ ବହେନ୍ ଅଛନ୍, ଇଟା ବି ଆମେ ବି ଥିଲୁ ଇଟା, ତ ଆମେ ପଲାଲୁ ଇଟା। ଆମେ ବି ବାହାରି ଗନୁ, ଆଉ ତାଙ୍କର୍ ଭିଡ଼ିଓ ବି ସବୁ କରାହେଇଛେ, ଆଉ ସେ ଭିଡ଼ିଓଟା ରହିଯାଇଛେ, ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ଦେବି। ଆଉ ଇଟା ଦେଖୁନ୍, ବାବୁ ଆଉ ଇଟା ସମସ୍ତେ ମତେ ନେବାର୍ ଲାଗି ଆସିଥିଲେ ଘରନୁ, ଗାଡ଼ି ନେଇକିରି ଆସିଲେ। ତ ସିଆଡ଼େ ସେମାନେ ବି ଆଗରୁ ପଲାଲେ, ତାର୍ ପରେ ଆମେ ବି ଇଟା 4 ବଜେ ବାହାରି ଗନୁ। ତ ସେମାନେ କହୁଥିଲେ ରହ ରହ କହିକିରି, ତ ହେଟା କୁନୁଆ ଥୋଡ଼େ ନୁଆଁ ଯେ ରହି ହେବା କେଁ। ତ ସେମାନେ ଅଛନ୍ ନ, ଫେର୍ ମୁଇଁ ଆସ୍ବି କହିଲି, ତାଙ୍କର୍ ସାଙ୍ଗେ ଇଟା ଭେଟ୍ ଘାଟ୍ ଟିକେ ହେଇଯାଉଛୁ। ଏଟା ଆମର୍ କୁଇନ୍ ଏ। ଯାଉଛୁ। ହଁ, ହଁ। ବଡିଗାର୍ଡ ମାନକେ ବି ବସ। ହଉ, ତେନେ ଆସୁଛୁ, ହେଁ? ଆସୁଛୁ, ଫେର୍ ଆଇମୁ। ତ ଇଟା ଦେଖୁନ୍, ତାଙ୍କେ ଇଟା ଆମକେ ପୁରା ତଲକ ମାନେ ଛାଡ଼ବାର୍ ଲାଗି ଆସିଥିଲେ, ପୁରା ତଲକେ। ଆଉ ଏଟା ଦୁହି ମା ଝି ଥିଲେ, ଆଉ ବହୁତ ମାନେ ଖରାପ ଲାଗଲା, ହେତ୍କି ଦିନ ଥିଲୁ, ଇଏ କଲୁ, ଆଉ ସେମାନେ ବି ଭଲ୍ ହେଇକିରି ଜଲ୍ଦି ପଲେଇ ଆସୁନ୍। ଆଉ ଏବେ ବି ଫୋନ୍ ଫାନ୍ ଆମର୍ ଚାଲିଛେ ନ। ଆଉ ମୁଇଁ ଫିର୍ ଆସ୍ବି କହିଲି, କାଁଜେ କହିଲେ ମୋର୍ ଷ୍ଟିଚ୍ ମାନେ ଖୁଲାବାର୍ ଲାଗି ଯିବାର୍ ଲାଗି ପଡ଼ବା ମତେ। ତ ମୁଇଁ ସେଥିର୍ ଲାଗି ଆସୁଛେଁ କହିଲି, ଆଉ ହେଟା କହିଲି ବୋଇଲେ ହଁ, ଆମେ ତ ଥିମୁ ନ ହେନ୍ତା ଇନ 15-20 ଦିନ କହିଲେ, ତ ସେମାନେ ଥିବେ ନ ହେନ୍ତା ଇନ। ଆଉ ମୋର୍ ଷ୍ଟିଚ୍ ଖୁଲିକିରି ସବୁ ରିପୋର୍ଟ ମାନେ ବି ଦେଖାବି ଡକ୍ଟର ଆଜ୍ଞାକେ, ଆଉ ଫିର୍ ଆସ୍ବି। ତ ତାଙ୍କେ ମୁଇଁ ଫୋନ୍ କରିଥିଲି ବେଲେ ତାଙ୍କର ଆଉ ଥରେ ଅପରେସନ୍ ହେବା, ଯେନ୍ଟା କି ସକ୍ସେସ୍ ନି ହେଲା, ଅଲଗା ପ୍ରୋବ୍ଲେମ୍ ବାହାରଲା ବେଲେ ସେଥିର୍ ଲାଗି ହେଟା କଥା ହଉଥିଲି। ତ ଏଟା ମୁଇଁ ଘର୍ ପହଞ୍ଚି ଗଲି। ଦେଖୁନ୍, ଟାଇମ୍ ହଉଥିଲା, ହେଇ 8 କି 9 କେତେ ବଜି ଯାଇଥିଲା ନ ରାତି, ହେତ୍କି ତ ମନେ ନିନ ମୋର୍। ତ ଏଇଟା ଦେଖୁନ୍, ପୁରା ମୁଇଁ ପୁରା ପେଟ୍କେ ପୁରା ବାନ୍ଧି ବୁନ୍ଧା କରି ଏଇଟା ମୁଇଁ ଆସିଛେଁ। ପୁରା ହଲୁଥିଲା ପୁରା ବହୁତ ଜୋରସେ, ଗାଡ଼ି ମାନେ ଜର୍କିଂ ହଉଥିଲା, ତ ସେଥିର୍ ଲାଗି ଆଉ ପେନ୍ ହଉଥିଲା ବହୁତ ବେଲେ ହେଥିର୍ ଲାଗି ପୁରା ବାନ୍ଧି ଦେଇଛେଁ ଷ୍ଟଲ୍କେ। ଆଉ ସେଇ ଦିନ ହିଁ ଷ୍ଟିଚ୍ ଖୋଲା ହେଇଛେ ବାକିଟାକେ, ବେଲେ ହେଥିର୍ ଲାଗି ବହୁତ ଦରଦ ହଉଛେ। ଆଉ ମୁଇଁ କହିଲି ପୁରା ଖୋଲା ଥିଲା, ଓପନ୍ ଥିଲା ବେଲେ ମୁଇଁ କହିଲି ଯେ ଦିଦି ମାନକେ ଟିକେ ମାନେ ଇଏ କରିଦଉନ୍, ଯେନ୍ଟା କି ପୁରା ବ୍ୟାଣ୍ଡେଜ୍ କପଡ଼ା ଦେଇକିରି ଟିକେ ମାନେ ଲଗେଇ ଦଉନ୍, ଯେନ୍ଟା କି କିଛି ଖୋଲା ଥିଲେ ଟିକେ ଅସୁବିଧା ଏତ୍କି ଦୂରକେ ଯିବାର୍କେ କହିଲି ବେଲେ ସେଟା ଦିଦି ଆଉ ଫେର୍ ସେନେ ତ ବ୍ୟାଣ୍ଡେଜ୍ କରିଦେଲେ ଫେର୍, ଆଉ ସେଟା ପୁରା କଭର୍ କରିଦେଇଥିଲେ ପୁରା ପେଟ୍କେ, ତ ବିଲକୁଲ୍ ଏତେ ଜନା ନି ପଡ଼ଲା। ଆଉ ଏଟା ଘର୍ ପହଞ୍ଚିଲୁ, ରାତି ବହୁତ ହେଇଯାଇଥିଲା। ଏଟା ଦେଖୁନ୍, ପାଏନ୍ ପୁନା ଏଟା ନେଇକିରି ଆସିଛନ୍। ଆଉ ତାରପରେ ଏଟା ଆଜ୍ଞାଙ୍କର କଲ୍ ଗୁଟେ ଆସିଲା, ସେଟା କଥା ହଉଥିଲେ ତାମାନେ। ଆଉ ମୁଇଁ ବି ଏଇଟା ଉତରଲି ନୂଆ, ହେତ୍କି ଟାଇମ୍ ବସି ଯାଇଥିଲି, ପୁରା ଗୋଡ଼ ମାନେ ପୁରା ବିଲକୁଲ ବି ଇଏ ନି ଲାଗୁଥିଲା। ଆଉ ଏଟା ଉତରିକିରି ଆସୁଛୁଁ ଘରକେ। ଆଉ ଏତେ ଦିନୁ ଘର୍ ଆସ୍ଲା ପରେ ବହୁତ ଖୁସି ଲାଗୁଛେ, ଭଲ୍ ଲାଗୁଛେ। ଆଉ କେବେ ବି ଏତ୍କି ଦିନ ଛାଡ଼ିକିରି ନି ଯାଇ। ଆଉ ଯାହା ବି ହଉ, ଯେନ୍ଟା ବି ହଉ, କ୍ଲିୟର୍ ହେଇକିରି ମୁଇଁ ଆସ୍ଲି। ଆଉ ଏଇଟା ବି ଭଲ୍ସେ କ୍ଲିୟର୍ ହେଇଯାଉ କହିକିରି ଭଗବାନ୍ ନେ ଏତ୍କି ଖାଲି ଦୁଆ କରୁଛେଁ ମୁଇଁ କି ଭଗବାନ୍କେ ଖାଲି ଏତ୍କି ମାଗୁଛେଁ କି ମୋର୍ ସବୁ କିଛି ସକ୍ସେସ୍ ହେଇଯାଉ, କ୍ଲିୟର୍ ହେଇଯାଉ କହିକିରି। ଆଉ ଏଇନା ଦେଖୁନ୍, ଆମର୍ ଡଗି ମାନକେ କୁକୁର୍ ମାନେ ପୁରା କୁହନ୍ତୁନି ଯେନ୍ତା କରୁଥିଲେ ଯେ ଏଇଟା ମା ଓଇନେ ଥିଲେ, ତ ଜୁହାର୍ କରି ନି ପାରେ ବେଲେ ଏଇଟା ଛୁଇଁ ଅଧା ଅଧା ଦୂରନୁ ଏଇଟା ତାଙ୍କେ ଜୁହାର୍ କଲି। ତାରପରେ ଏଇଟା ଘର୍ ପହଞ୍ଚିଲି। ଆଇନା ସବୁ ନନି ଛୁଆ ବି ଥିଲେ ସମସ୍ତେ। ଆଜ୍ଞା ବି ଏଇଟା ସାମାନ ପତର ସବୁ ନେଇକିରି ଆସିଲେ। ଆଉ ନନି ଛୁଆ ଏଇଟା ସବୁ ଆରେଞ୍ଜ କରିଥିଲା ପୂଜା ପାଠର, ଆଉ ସେ ବି ଏଇଟା ଲାଗି ପଡ଼ିକିରି ତାର୍ ପୂଜା ପାଠ ସେ ବି ଷ୍ଟାର୍ଟ କଲାନ। ଆଇନା ମିଠା ମୁଠି ସବୁ ଏଇଟା ଅନା ହେଇଥିଲା। ମିଠା ତ ଖାଇବାର୍ ଲାଗି ନି ହୁଏ, ତ ସେଟା ବାଣ୍ଟବାର୍ ଲାଗି ଯେ ବି ଆଇବେ ତାଙ୍କେ ଏଇଟା ଦେବାର୍ ଲାଗି ଏଇଟା ଅନା ହେଇଛେ। ତ ଏଇନେ ଘର୍ ପହଞ୍ଚିଲି, ବହୁତ ଭଲ୍ ଲାଗୁଛେ, ଖୁସି ଲାଗଲା ଏବେ। ଆଉ ଏଇ ଭିଡ଼ିଓଟା ଟିକେ ଲେଟ୍ରେ ଯାଉଛେ, ଆପଣମାନେ ଦେଖୁନ୍, ଏଇଟା 8 ତାରିଖର ଭିଡ଼ିଓ ଏ। ଆଉ ମଝିରେ ତ କିଛି ଭିଡ଼ିଓ ସବୁ ଇନର୍ ମୁଇଁ ନିହାତି ଏନ ଆପଣମାନକେ ସେୟାର କରବି, ଆପଣମାନେ ବି ଫେର୍ ଦେଖିବେ। ଆଉ ଏଇ ଟାଇମ୍ଟା ମୁଇଁ କେବେ ଭୁଲି ନି ପାରେ, ହେନ୍ତା ମୋର୍ ଲାଗି ବହୁତ ଇଏ ଥିଲା, ଆପଣମାନେ ତ ଜାନିଛନ୍। ତ ଇନେ ଦେଖୁନ୍, ନାନୀ ଆଉ ବି ନେକ୍ସଟ ଡେ ଦିନ ଏଇଟା, ତାମାନେ ପଲାବି କହୁଥିଲେ ସକାନୁ, ତ ମୁଇଁ କହିଲି କି ନି ଯାଅ ନାନୀ, ଆଜକା ଥାଅ କହିଲି। ଆଉ ସୋମବାର ଦିନ ଥିଲା ଏଇଟା, ଆମେ ଆସ୍ଲୁ, ଏଇଟା ରବିବାର ଥିଲା। ଆଉ ଏଇଟା ଯେତ୍କି ବି କପଡ଼ା ଲତା ଥିଲା ସବୁ ସାଇଡ଼୍ରେ ରଖା ହେଇଥିଲା, ଏଇଟା ସବୁ ଧୁଇ ଦଉଛନ୍ ନାନୀ। ଆଉ ଏଇଟା ଧୁଇକିରି ସବୁ ଶୁଖେଇ ଦେବେ। ଆଉ ମୁଇଁ ହେତ୍କି ଦିନୁ ବିଲକୁଲ ନି ଗାଧି ସେନେ, ପୁରା 27 ତାରିଖରୁ ନି ଗାଧି ପୁରା 8 ତାରିଖ ତକ୍। ବେଲେ ନାନୀ କହିଲେ ଯେ ଖାଲି ଧୁଆ ଧୁଇ ହେଇଯାଅ କହିଲେ, ମତେ ବିଲକୁଲ ଭଲ୍ ନି ଲାଗେ କହିଲି। ଆଉ ମୁଇଁ ପୁରା ଷ୍ଟ୍ରଙ୍ଗ ହେଲା ଲେଖି ହେଲି। ଆଉ ଚେୟାର ପତର ନେଇକିରି ନେ ନାନୀ ଏଇଟା ସବୁ କପଡ଼ା ଧୁଇ ସାରଲେ, ଆଉ ମୁଇଁ ବି ଏଇଟା ଗାଧି ପକାଲି। ଆଉ ପେଟ୍ରେ ପୁରା ଗୁଟେ ପଲିଥିନ୍ଟେ ପୁରା ରଖିଦେଲି ଆଉ ବାନ୍ଧିଦେଲି। ଆର୍ ତାର୍ପରେ ଗାଧଲି, ମୁଡ଼୍ ବି ଧୁଇଲି, ଚେୟାର୍ରେ ବସିକରି ନାନୀ ଧୁଇଦେଲେ ମୁଡ଼୍। ସବୁ ପୁରା ବହୁତ ମଇଲା ଥିଲା ଆଉ ଖୁଜଉଥିଲା ବହୁତ ବେଲେ ଧୁଆ ଧୁଇ କଲି, ବହୁତ ଭଲ୍ ଲାଗଲା। ସେନୁ ହେଇ ଦିନଟା ରହିଗଲି। ଆଉ ଯାତ୍ରା ବି ଥିଲା, ଯାତ୍ରା ଯୁତ୍ରୀ ଯିବ କହିଲି, ଦେଖି ଦୁଖା କରି ଆସ୍ଲେ। ଆଉ ନେକ୍ସଟ ଡେ ଦିନ ଫିର୍ ପଲାବେ, ଭଞ୍ଜା ବି ଆସିଛନ୍ ସାଙ୍ଗେ। ତ ଇଟା ଆଜ୍ଞା ବି ଖାନା ପିନା ଇଟା କରୁଥିଲେ ବସିକରି। ଆଉ ଭଞ୍ଜାକେ ବି କହେଲି ବେଲେ ରହ କହେଲି, ସେ ବି ରହିଗଲେ। ତାଙ୍କର୍ ବି ଛୁଟି ଥିଲା ନା ମଙ୍ଗଳବାର ଦିନ, ତ ସେମାନେ ଗଲେ ମଙ୍ଗଳବାର ଦିନର, ହଁ, ହେନ୍ତା ଉପର୍ ବେଲା ଗଲେ ସେମାନେ। ତ ସେମାନେ 2 ଦିନ ରହିଲେ ଭଞ୍ଜା, ଆଉ ନାନୀ ଜଲ୍ଦି ଭାଗିଦେଲେ। ତ ଦେଖୁନ୍, ପୁରା ବିଲକୁଲ୍ ଭଲ୍ ନି ଲାଗୁଥାଏ। ବାଲ୍ ଧୁଇଲି ବେଲେ ସେନୁ ଭଲ୍ ଲାଗଲା। ଆଉ ତାଙ୍କର୍ ଖୁସ୍ ମନ୍ ଥି ଭଞ୍ଜା ଫିର୍ କହେଲେ, "ଆଏଜ୍ କାଣା କର୍ମା କହ ମାଇଁ" କହେଲେ। ବାକି ମତେ ତ ଖାଏବାର୍ ଲାଗି କିଛି ଇଚ୍ଛା ନି ଲାଗ୍ବାର୍। କାଣା ଖାଏବେ, ଅପରେସନ୍ରେ ତ ବିଲକୁଲ୍ ଭଲ୍ ନି ଲାଗେ ନା। ତ ଆଉ ତାନୁ ଇଟା ଗଧା ବୁଡ଼ା କରିକିରି ଦେଖୁନ୍, ନାନୀ ବି ଇଟା ଶାଢ଼ୀ ଗୁଟେ ଥିଲା, ମୁଇଁ ଇଟା ବାହାର୍ କରିଦେଲି ନାନୀକେ, ପତଲାଟା ଅଛେ ନାନୀ, ପିନ୍ଧି ପକ କହେଲି। ତାଙ୍କର୍ ସବୁ କପଡ଼ା ଲତା ସବୁ ଧୁଇକିରି ଶୁଖେଇଦେଲେ। ଆଉ ଇଟା ମୁଇଁ ବି ଇଠାନେ ସାଇଡ଼୍ରେ ଇଟା ଶୁଇଛେଁ ଖଟେ ଟିକେ, ଆଉ ଭଲ୍ ଲାଗୁଛେ ଏବେ ଟିକେ। ଘର୍ ପହଞ୍ଚିଲା ପରେ ଯେନ୍ତା ବି ଟିକେ ଭଲ୍ ଲାଗ୍ବା ନା, ସେନେ ତ ପୁରା କହନ୍ତିନି ବିଲକୁଲ୍ ଭଲ୍ ନି ଲାଗେ। ତ ଇଟା ଥିଲା ଆମର୍ ହସ୍ପିଟାଲର ଜର୍ଣ୍ଣି, ମାନେ ହେତ୍କି ଦୂର୍ ତକ୍ ସବୁ ମୁଇଁ ଆପଣମାନକେ ସେୟାର କରିଛେଁ ଘର୍ ପହଞ୍ଚିବାର୍ ତକ୍। ତ ଇଟା ଲାଷ୍ଟ ଏ, ଆଉ ନାନୀ ବି ପଲାବେ, ଆଉ ତାର୍ପରେ ଯାହା ହେବା ଯେନ୍ଟା ହେବା ମୋର୍ ଦ୍ୱାରା ଯେତ୍କି କରବି, ନାଇଁହେଲେ ନନି ଛୁଆ ବି ଅଛି, କରବା ସବୁ। ଆଜ୍ଞା ବି କେବେ ବି ଅବହେଲା ନି କରନ୍, ଆଉ ନାନୀ ଯେତ୍କି ବି କରିଛନ୍ ମୁଇଁ ତାଙ୍କର୍ ଋଣ୍ କେବେ ସୁଝି ନି ପାରେ। ଆଉ ମୋର୍ ଲାଗି କିନି ସେ ପୁରା ଭଗବାନ୍ ଆତ୍। ଏତ୍କି କିହେ ବି ନି କରିଥିତେ, ତାପରେ ଯେତ୍କି ମତେ କରିଛନ୍। ତ ଇଟା ଥିଲା ମୋର୍ ବ୍ଲଗ୍। ଆଉ ଇଟା ଯେତ୍କି ଶୁଖିଥିଲା ବେଗ୍ ବୁଗା ସବୁ ଇଟା ନେଇକିରି ଆସୁଛନ୍। ବେଗ୍ ଆଉ ସବୁ କପଡ଼ା ମାନେ ବି ରଖ୍ଲେନ। ଆଉ ସବୁ କିଛି କରିଦେଲେ ଇଟା, ଆଉ ନେକ୍ସଟ ଡେ ଦିନ ଯିବେ, ନାନୀ ପଲାବେ ସକାଲେ। ଆଉ ଇଟା ଦେଖୁନ୍, ଭଞ୍ଜା ଆଉ ଇଟା ଆଜ୍ଞା ବସିଛନ୍, ଟାଇମ୍ ହଉଥିଲା ଇଟା ରାତି। ଇଟା ଯାତ୍ରା ଯୁତ୍ରୀ ନୁ ଆସିକିରି ଇଟା ବସିଛନ୍ ଦୁହି ମାମୁଁ ଭଞ୍ଜା। ଖାନା ପିନା କରବେ। ତ ଇଟା ନେକ୍ସଟ ଡେର ଦିନ ଇଟା ଫିର୍ ବ୍ଲଗ୍ ଏ, ଯେନ୍ଟା କି ନାନୀ ରେଡ଼ି ହେଇକିରି ବାହାରି ଗଲେ ତାମାନେ ଘର୍ ଯିବାର୍ ଲାଗି। ଆଉ ଇଟା ଦେଖୁନ୍, ବାବୁ ଛୁଆ ବି ଜୁହାର କରୁଛେ ସମସ୍ତେ। ଇଟା ଆଜ୍ଞା ନେଇ ଛାଡୁଛନ୍, ତାଙ୍କର୍ ପୁରା ଘର୍ ଯାକ ଛାଡ଼ିକିରି ଆସବେ ନାନୀ ଘରନୁ। ଆଉ ହେତ୍କି ଦିନ ରହିଲେ ସେ ଦଦା ବି ଏକଲା ରନ୍ଧା ବଢ଼ା କରିକିରି ଖାଉଛନ୍, କେନ୍ତା ଖାଉଛନ୍ କେନ୍ତା ନି, ତ ତାଙ୍କେ ବେଶୀ ଚିନ୍ତା ନାନୀକେ, ସେଥିର୍ ଲାଗି ତାମାନେ ଇଟା ପଲଉଛନ୍। ଭଞ୍ଜା ଥିବେ, ତାମାନେ ରେଙ୍ଗାଲି ପଲାବେ। ଆଉ 2 ଦିନ କେତେ ତାମାନେ ରହେବେ, ଆଉ ଫେର୍ ସେନୁ ଆସବେ ନ। ତାଙ୍କରଟା କାଏଁ, ଭଞ୍ଜାରଟା ସବୁବେଳେ ଆସିକି ଯିକ୍ ପାରସନ୍। ତ ଇଟା ଥିଲା ମୋର୍ ବ୍ଲଗ୍। ତ ଏଖେନ୍ ସୁନସାନ୍ ଲାଗ୍ବା, ବିଲକୁଲ ଭଲ୍ ନି ଲାଗେ ଘରେ ବି। ସେନୁ ବି ଛାଡ଼ିକିରି ପଲେଇ ଆଇଛୁଁ ପୁରା ହସ୍ପିଟାଲନୁ ସମସ୍ତଙ୍କେ। ତ ଫୋନ୍ ଫାନ୍ କରାକରି ଲାଗ୍ବା। ତ ଆଜି ବ୍ଲଗ୍ ମତେ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ମୋର୍ ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଆପଣମାନେ ଦେଖିବେ। ଆଉ ମତେ ଟିକେ ସପୋର୍ଟ କରିବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ନେକ୍ସଟ ବ୍ଲଗ୍ରେ ଦେଖମା, ଆପଣମାନଙ୍କର ଲାଗି ଫେର୍ ନ୍ୟୁ ନ୍ୟୁ ଭିଡ଼ିଓ ନେଇକିରି ଆସବି, ଘରର ଭିଡ଼ିଓ ସବୁ ଆପଣମାନକେ ଦେବି। ତ ଆଜିର୍ ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।